ହାଏ ସାଙ୍ଗମାନେ, ନମସ୍ତେ, ଜୟ ଜଗନ୍ନାଥ। ଏଟା ଦେଖୁନ୍ ମୋର୍ ପୁଚକୁ ମାହି, ସେ ବି ଇଟା ସିଲାବାର୍ ଲାଗି, ସେ ବି ଇଟା ଟେପ୍ ଧରିଛେ। ଆଉ ତାର୍ ବି ହେନ୍ତା ଗଲାରେ ସେ ବି ହେନ୍ତା ଉଲି ହଉଛେ, ବୁଝଲ କି ନି? ମୁଇଁ ଯେନ୍ତା କରସି, ସେ ବି ସେନ୍ତା କରୁଛେ ସେଟା। ମୁଇଁ ବି ନାପ୍ ବି ବୁଲୁଛେ ସେ। ଆର୍ ଇଟା ମତେ ସିଲାବାର୍ ଲାଗି ନି ଦେବାର୍, ମତେ ପୁରା ହଇରାଣ କରୁଛେ, ସେ ନାଇଁ ସିଲା କହୁଛେ। ଦେଖ, ଟିକେ ଦୂରେ ରହିକରି ଖେଲୁଥିଲା, ତାକେ ସେ ଫିତା ଫୁତି ଦେଲି ଯେ, ତାପରେ ଫିର୍ ପାଖେ ପଲେଇ ଆସ୍ଲା। ଏଣେ ମକେ ଧର୍, ତୁଇ ବି ନାଇଁ ସିଲା ବୋଲୁଛେ। ଏବେ ତାକେ ଯଦି ଧରିକିନା ବସ୍ବି ବେଲେ ବି ସେ ମେସିନ୍ ଉପରେ ହିଁ ବସ୍ବା। ମୋର୍ କୋଲେ ବସ୍ତା ବେଲେ ବି ତାକେ ଧରିକରି ମୁଇଁ ସିଲେଇ ପାରତି, ସେଟା ବି ନି। ସେ ହେନ୍ତା ଅଁକଉଛେ ମକେ, ବୁଝଲ କି ନି? ଆଉ ସନ୍ଧ୍ୟା ହେଲେ କାର୍ ପାଖେ ନାଇଁ ଯିବାର୍ ନା, ମୋର୍ ମା ପାଖେ ନି, କାର୍ ପାଖେ ନି। ଆର୍ ଏଟା ଦେଖ, ମୁଇଁ ହଲ୍ଦି ଅଧା କିଲୋ ଖଣ୍ଡେ ହେଥିତା ମୁଇଁ ତାକେ ଶୁଖେଇଥିଲି। ତ ଏଟା ମୁଇଁ ହେମଦସ୍ତା ଟିକେ ଚୁପି ଦେଲି ଆର୍ ଗ୍ରାଇଣ୍ଡିଙ୍ଗ କରିଦେଲି। ସେ ମା ଟିକେ ଚଲେଇ ଦଉଛନ୍। ତାପରେ ଏଟାକେ ଏଟା ଗୁଧି ଗୁଧା ଦେଲି। ତ ଆର୍ ତେଲ୍ ତୁଲା ଲଗେଇଦେବି, ଟିକା ଟୁକି ଦେଇଦେବି କହୁଛେ, ଏଟା ନାଇଁ କହୁଛେ। ଆର୍ ତାର୍ ବାପା ପାଖେ ଏଟା ଅଛେ, ଦେଖୁନ୍ ଏଟା। ସେ ନାଇଁ କହୁଛେ, ଏନ୍ତା ବି ସେ ଡରୁଛେ ମତେ।